ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଚ୍ୟାନେଲକେ, ଯାହାର ନାଁ ହଉଛେ ସତ କହିଲେ ସତ୍ୟ ଦାସ। ଆଉ ଗୋଟେ ବଢିଆ ଏପିସୋଡ ଆପଣମାନଙ୍କୁ କହୁଛେଁ ଆଜ୍ଞା, ଏଥିରେ ଶିଖବାର କଥା ଅଛି। କେହି ଖରାପ ନାଇଁ ଭାବେ, କାହାର ଦିହକେ ନାଇଁ ନେବେ ଆଜ୍ଞା। ସମାଜରେ ଭଲ ମନ୍ଦ ଦୁହିଟା ଅଛି, ସମସ୍ତେ ସମାନ ନାଇଁ ନ। ଆଜିକାଲି ସମାଜରେ ଆମର ସିନିୟର ସିଟିଜେନ ମାନେ, ଯେନ୍ମାନଙ୍କୁ ଆମେ ବରିଷ୍ଠ ନାଗରିକ ବୋଲି କହୁଛୁଁ, ସେମାନଙ୍କର ଅବସ୍ଥା କେତେ ଖରାପ, ତାଙ୍କର ପ୍ରତି ଆମର ସମାଜରେ ଥିବା ଇ ଯୁବପିଢ଼ିର ଅନୁଚିନ୍ତାଟା କେତେ ଖରାପ ବା କେତେ ଦୁର୍ବଳ, ସେଟା ଟିକେ ଆଜି ଆମେ ଚିନ୍ତା କରମା। ବାପା ଯେ କି ନିଜେ ଚିରା ଫଟା ପିନ୍ଧିକରି ନିଜର ପୁଅ ଝିଅ ମାନଙ୍କୁ ନୂଆ ପ୍ୟାଣ୍ଟ କୁର୍ତ୍ତା ଘିନି ଦେସନ୍, ସେ ଭଳିଆ ବାପା ଜଣେ ଯେତେବେଳେ ବୃଦ୍ଧ ହେଇଯାଉଛନ୍, ତାଙ୍କର ପ୍ରତି ଆମର ସମାଜ କେତେ ନା କେତେ ଅବହେଳା କରୁଛେ। ଏନ୍ତା ଜଣେ ବାପା ବୃଦ୍ଧ ହେଇଛନ୍, ବୃଦ୍ଧ ଅବସ୍ଥାରେ ସେ ନିଜର ପରିବାର ଲାଗି କିଛି ପନିପରିବା କିଣିବାକେ ଯାଇଛନ୍, କାରଣ ତାଙ୍କର ମୋଟର ସାଇକେଲଟା ନେଇକିରି ତାଙ୍କର ପୁଅ ବୁଲି ପଲେଇଛେ, ଆର୍ ଇଏ ନିଜେ ଚାଲତେଲ ଚାଲତେଲ ଯାଇଛନ୍, ଆର୍ ବଜାରରୁ ଫିରଲା ବେଳକେ ରୋଡ ସାଇଡରେ ଗୁଟେ ଗଛ ତଲେ ଟିକେ ଅଥା ଲାଗଲା ଯେ ଆଜ୍ଞା ବସି ପଡ଼ିଛନ୍। ଝାଲ ଝୁଲା ବାହାରି ପଡୁଛେ, ମୁହଁ ତାଙ୍କର ପୁଛି ପୁଛା ଦେଇଛନ୍ ଗାମଛାରେ, ବସିଛନ୍। ହେତକି ବେଳକେ ହଠାତ୍ ତାଙ୍କର ପୁଅ ସିଆଡୁ ମୋଟର ସାଇକେଲ ଆସଲା, ଦେଖିଦେଲା ବାପାଙ୍କୁ। ତାକେ ଲଜ୍ଜା ଲାଗଲା କି ବାପାଙ୍କ ପ୍ରତି ତାର ଭିତରେ ସମ୍ମାନ ଜାଗ୍ରତ ହେଲା, ମୁଇଁ କହି ନାଇଁ ପାରେ। କିନ୍ତୁ ସେଟା ସେ ଅଟକି ଗଲେ, ହଠାତ୍ ବୋଇଲେ, "ବାପା, ତୁମେ ଏନେ କାଣା କରୁଛ?" ବାପା କହିଲେ, "ବାବୁରେ, ମୁଇଁ ଇଟା ଘର ଲାଗି ପନିପରିବା ଘିନି ଯାଇଥିଲି, ତୁଇ ତ ଗାଡ଼ି ନେଇକି ଯାଇଥିଲୁ, ମୁଁ ଚାଲତେଲ ଇଟା ଆସଲା ବେଳକେ ଟିକେ ଅଥା ଲାଗଲା ଯେ ଇଟା ଗଛ ତଲେ ବସିଛେ ବାବୁ, ଟିକେ ଅଥା ଲାଗୁଛେ।" "ଏ, ତମକୁ କିଏ କହେଲା ଇଟା ମାର୍କେଟିଂ ଯିବା ଲାଗି? ଆସ, ଆସ, ବସ, ବସ, ମୋଟରସାଇକେଲ ଘରେ ଛାଡ଼ିଦେଇ" ବୋଲିକି ସେ ତାଙ୍କର ବାପାକେ ମୋଟରସାଇକେଲରେ ବସାବାର ଲାଗି ଯତ୍ନ କଲେ। ତାଙ୍କର ବାପା ମୋଟରସାଇକେଲରେ ବସଲା ବେଳେ ଗୁଡ଼ ବି ଏମିତିକି ଟେକିକିରି ବସଲା ବେଳକେ ହଠାତ୍ ସିଆଡ଼ୁ ଗୁଟେ କଲେଜ ପଢୁଆ ଝିଅଟେ ସାଇକେଲ ଧରିକିରି ଆସଲେ। ତାଙ୍କର ସାଇକେଲ ପେଚ୍ ହେଇଯାଇଛେ, ଚକାରେ ଆର୍ ହାବା ନାଇଁ। ସେ ବୋଇଲେ, "ଦାଦା, ପ୍ଲିଜ ମତେ ଟିକେ ହେଲ୍ପ କର, ହେଲ୍ପ କର ନା ଦାଦା, ପ୍ଲିଜ।" ବୋଇଲେ, "କାଁ ହେଲା ସିଷ୍ଟର?" ସେ ବାବୁ, ସେ ପିଲା ପୁଅ କହୁଛେ, "କାଁ ହେଲା ସିଷ୍ଟର, କାଣା ଅସୁବିଧା ହେଇଛେ?" "କଥା କାଣା କି ଆଜି ଆମର ଆଡମିସନର ଲାଷ୍ଟ ଡେଟ୍, ମାନେ ରିଏଡମିସନର ଲାଷ୍ଟ ଡେଟ୍। ମୁଇଁ ଯଦି ଆଜି ରିଏଡମିସନ ନାଇଁ କରି ପାରୁଛେ ନା, ମୋର ନାଁ କଟି ଯିବା। ପ୍ଲିଜ ମତେ ଟିକେ ଲିଫ୍ଟ ଦିଅ ଦାଦା କଲେଜକେ।" ସାଙ୍ଗେ ସାଙ୍ଗେ ସେ ପିଲା ତାର ବାପାକେ ଗୋଟେ ବେକୁଆ ମାରଲେ, ହବଳେଇ ଦେଇକିରି ଏନ୍ତିକିରି ହପକେଇ ଦେଇକିରି ବୋଇଲେ, "ବାବା, ଖସର ତୁମେ, ତମକୁ କିଏ କହୁଥିଲା ମାର୍କେଟକେ ଆସବା ଲାଗି? ହଁ, ବେକାର, ବେକାର।" ଖସେଇ ଦେଲା ପରେ ବାପା ଘୁରୁମୁସେ ହେଇକିରି ପଡ଼ିଛନ୍, ଝିଅକେ ବସେଇକିରି କଲେଜକେ ନେଇଛନ୍ ପୁଅ। ଏତ୍କି ବେଳକେ ବାପା ତରସରେ ତରସରେ ସେନେ ଉଠଲେ ଆର୍ ମହାପ୍ରଭୁଙ୍କୁ ବୋଇଲେ, "ହେ ପ୍ରଭୁ, ମତେ ପରବର୍ତ୍ତୀ ଜନ୍ମରେ ଆର୍ ମଣିଷ ଜନ୍ମ ନାଇଁ ଦେବୁ, ଯଦି ମଣିଷ ଜନ୍ମ ଦେବୁ, କାହାର ବୁଆ ନାଇଁ କରବୁ ପ୍ରଭୁ, ଗୁଟେ ଟୁକେଲ ଜନ୍ମଟେ ଦେବୁ, ସବୁ ଜାଗାରେ ଏନ୍ତା ଲିଫ୍ଟ ମିଲି ଯାଉଥିବା।"